ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ଦେଖୁନ୍, ଗୁଟେ ଜାଗା ନିକେ ଆଇଛେଁ। ଇଟା ଉଦୟପୁର ବୋଲି ଗୁଟେ ଜାଗାଟେ ଅଛେ, ଇଟା ଦେଶପଥରଲା ଆଡ଼େ। ଆଉ ଇଆଡ଼େ ମହାନଦୀ ବି ବହି ଯାଇଛେ, ଆପଣମାନଙ୍କୁ ଦେଖାମି ସେନିର୍ ଭିଉ। ଇଟା ସକାଲୁ ସକାଲୁ ମହାନଦୀ ନିକେ ଇଟା ଆସିଛେଁ ବେଲେ ଦେଖୁନ୍, କେତେ ସୁନ୍ଦର ନଜାରା ଦେଖୁନ୍। ତ ମହାନଦୀ ବି ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ତ ଦେଖୁନ୍, ପାହାଡ଼ ବି କେନ୍ତା ସୁନ୍ଦର ଦିଶୁଛେ। ଦେଖୁନ୍, ପାହାଡ଼ର ଭ୍ୟୁଜ୍ ଦେଖୁନ୍। ଆଉ ଇଟା ସ୍ୱର୍ଗଦ୍ୱାରଟେ ବନା ହେଇଛେ ହେଟା, ହେନ ପୁଡ଼ା ପୁଡ଼ି କରସନ୍। ତ ଯିମା ନେ ଦାଡ଼କି ଯିମା ମହାନଦୀ ଭିତରକେ। ତ ଦେଖୁନ୍ ଭ୍ୟୁଜ୍, ମହାନଦୀ ଭିତରକେ ଇଟା ଆସଲି ନ ଇଟା। ସୂର୍ଯ୍ୟୋଦୟ ହେଲେ ବଢ଼ିଆ ଲାଗ୍ବା। ହେ ଦେଖୁନ୍ ନ, କେନ୍ତା ଲାଲ୍ ଲାଲ୍ ଦିଶଲା ନ, ନାଇଁ? ଦେଖୁନ୍ ମହାନଦୀ କେତେ ବେଲ୍ ଅଛେ, କେତେ ପାଣି ଫେର୍ ହିଆଡ଼େ ଅଛେ। ଆଉ ମେନ୍ କରି ବର୍ଷା ମାସେ ତ ପୁରା ବହୁତ ପେନ୍ ଥିସି। ଦେଖୁନ୍। ଦେଖୁନ୍ କେନ୍ତା ଗୋଲ୍ ଗୋଲ୍ ପଥର ମାନେ ଇଟା ଦେଖୁନ୍। ଦେଖୁନ୍ କେତେ ସୁନ୍ଦର ନଜାରା ଦେଖୁନ୍। ଆଉ ସୂର୍ଯ୍ୟ ଉଦୟ ହଉଛନ୍ ପାହାଡ଼ ଉପରୁ, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଇ ମହାନଦୀର ଡଙ୍ଗା ବି ଚାଲସି ଇନୁ ମହାନଦୀରେ। ଆଉ ଇ ସାଇଡ୍ ରୁ ଆର ସାଇଡ୍ କେ ଇଟା ସେ ହୁମା ଆଡ଼କେ ବି ଯାଇ ହେସି ଇଟା ଡଙ୍ଗାରେ। ଧମା, ଦେଗାଁ ଆଉ ବି ଏନ୍ତା ଗାଁ ମାନେ ଅଛେ ଆର ଫାଲେ, ଇ ବାଟୁ ହେଇକରି ଯାଏସନ୍। ହେତ୍କି ମୁଇଁ ବୁଡ଼ି ଯିମି ଯେ ହୋ, ମୋର୍ ପ୍ୟାଣ୍ଟ ଭିଜି ଯିବା। ହେ, ହେଲା ଯେ। ଦେଖୁନ୍, ବାଇକ୍ ମାନେ ବି ଧରି କରି ଆସ୍ଲେନ, ଇ ବାଟୁ ହେଇକରି ଡଙ୍ଗା ଥି ଇଟା ପାର୍ କରାହେବା। ଆର ଆଡ଼େ ଧମା ଅଛେ, ହୁମା ଅଛେ। କେତେବେଲେ ଡଙ୍ଗା ଲାଗ୍ସି ଇଟା? ଡଙ୍ଗା କେତେବେଲେ ଲାଗ୍ସି? 7 ବଜେ। ଓହୋ। ସାଙ୍ଗେ ସାଙ୍ଗେ ପଲାବା କେ ଯାକ। ହଁ, ସାଙ୍ଗେ ସାଙ୍ଗେ ବେଲେ ଲୋକ୍ ମାନେ ଆସ୍ବେ କି ବସାବା ପଲାବା ଆଉ। ଦେଖୁନ୍, ଡଙ୍ଗାଟେ ଆସି ବସଲାନ, ତାର ଆବାଜ ଶୁଭୁଛେ ଦେଖୁନ୍। ମିଟୁ। ମିଟୁ, ମିଟୁ, ମିଟୁ। କାଣା? ତ ଫ୍ରେଣ୍ଡସ୍, ଇଟା ଥିଲା ଆଜିର ବ୍ଲଗ୍। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଏବା ଥର ଆଉ ଗୋଟେ ନୂଆ ଭିଡ଼ିଓ ସହିତ ଫେର୍ ଥରେ ଭେଟ୍ ଘାଟ ହେମା। ଧନ୍ୟବାଦ।